ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୟ ମା ସମଲେଇ। ଆଉ ଦେଖୁନ୍, ମୁଇଁ ଆଉ ମୋର୍ ଜେଠେନ୍ ବାହାରଲୁ କାମଘର୍। ମୋର୍ ଦେରେନ୍ ତାଙ୍କର୍ ଭେନେଇ ଏକ୍ସପାୟାର କରିଗଲେ, ବେଲେ ଆଜି କାମଘରେ ବେଲେ ଯାଉଛୁଁ। ଆଉ ଆମର୍ ଘର୍ ଆଡ଼ୁ ତ ମୋର୍ ଦିଅର୍, ଦେରେନ୍, ନନି ଛୁଆ କରି ସଖାଲୁ ଗଲେନ କାମଘର୍। ବାକି ମୋର୍ ଜେଠେନ୍ ଘର୍ ଆଡ଼ୁ ଦାଦା ଯାଇଥିତେ ଯେ ଦାଦାର ଅଲଗା କାମ୍ ପଡ଼ଲା ଦେବଗଡ଼ନେ, ବେଲେ ସେ ଦେବଗଡ଼ ଯିବେ ବେଲେ ନାନୀକେ କହିଲେ ତମେ ଯିବ କହିକିରି, ବେଲେ ନାନୀ ଏକଲା ହେଇଗଲେ ବେଲେ ମତେ ଯିମା କହିଲେ କହ। ଆଉ ପୁରା 1 ବଜି ଯାଇଛେନ, ଖରାରେ ପୁରା ଏଇଟା ବାହାରଲୁ। ଦେଖୁନ୍, ମାଝିପାଲି ତାଙ୍କର୍ ମା ଘରେ, ନାନୀ ଘରର୍ ଘର୍, ସେନ ତାଙ୍କର୍ ସ୍କୁଟିଟା ଅଛେ, ବେଲେ ସେନ ନେଇକିରି ଯିମୁ କହ। ବେଲେ 1 କିଲୋମିଟରନୁ ପ୍ଲସ୍ ହେଇଯିବା ତାଙ୍କର୍ ମା ଘରଟା। ମାନେ ସେନ୍କେ ଚାଲି ଚାଲିଟା ଯାଉଛୁଁ, ପୁରା ଥକା ଲାଗିଯାଇଥିଲାନ ଖରାରେ। ଆଉ ଏଇଟା ମେନ୍ ରୋଡ଼ରୁ ନା ତାଙ୍କର୍ ବାଏର୍ ଆଡ଼ର୍ ସାଇଡ଼୍ ଘରଟା, ମାନେ ଗୁଟେ ଘର୍ ଏ, ବାକି ବାଏର୍ ଆଡ଼ର୍ଟା ଏଇଟା। ବେଲେ ମେନ୍ ରୋଡ଼ନୁ ଇନୁ ଉତରୁସୁଁ ସବୁବେଲେ, ଇଦି ହେଇ ଆଏସୁଁ, ମାନେ ସେ ଖୁଇଲ୍ ବାଟୁ କେହି ନି ଯାଆନ୍, କାଏଁଯେ କି ଇଦି ତ ପାଖ୍ ପଡ଼୍ସି ସବୁ। ଆଉ ପୁରା ଗେଟ୍ ବି ନୁହେଁ ଲଗାନ୍ ବେଲେ ଲକ୍ ନୁହେଁ କରନ୍ ବେଲେ ଇଦି ସୁବିଧା ହେସି। ଆର୍ ତାଙ୍କର୍ ଘର୍ ଏ, କେତେ ବଢ଼ିଆ ସେ ବନେଇ ଦେଇଛନ୍, ଦେଖୁନ୍ ଘର୍ ମାନ ତାକର୍। ଆଉ ଏଇଟା ସେ ଗାଡ଼ି ଏ, ଆଉ ବଡ଼ମା ଭିତର୍ ଆଡ଼େ ଅଛନ୍ କହ। ଆଉ ଏଇଟା ତାଙ୍କର୍ ରୁମ୍ ମାନେ ଚାରିଟା ଅଛେ, ହଲ୍ଟେ ଅଛେ ଏଇଟା। ଛତ୍ ବଖରାର ଚାରିଟା ରୁମ୍ ଆଉ ହଲ୍ଟେ ଅଛେ। ଏଇଟା କିଚେନ୍ ରୁମ୍ ପ୍ରିପେୟାର କରୁଛନ୍ ନୁହେଁ ହୁଏ। ଆଉ ଚୁଲ୍ହି ଚୁଲ୍ହାରେ ରାନ୍ଧଲେ ଏଇଟା ସବୁ ଚୁଲ୍ହି ବି ବନେଇ ଦେଇଛନ୍। ଆଉ ଏଇଟା ମାଟି ଘର୍ ଏ, ମାଟି ଘରଟା ବି ଚାରିଟା ଅଛେ। ବାକି ମାଟି ଘର୍ ଯୁଡ଼େନେ ଭଡ଼ା ଅଛନ୍, ଆଉ ଦୁଇଟା ଅଛେ ଯେ ଗୁଟେଟା କିଚେନ୍ ଏ, ଆଉ ଗୁଟେଟା ବଡ଼ମାର୍ ବଖରା ଏ। ଆଉ ଏଇଟା ସେ ବାରଣ୍ଡା ଲେଖେ ଅଛେ ନା, ଟିଭି ରଖିଛନ୍, ବଡ଼ମା ଶୁଇକିରି ଦେଖସନ୍, ଏନା ଶୁଇସନ୍ ବି। ଆଉ ଏଇଟା ସେ ଖୁଇଲ୍ ଆଡ଼ର୍ ସାଇଡ଼୍ ଏଇଟା ତାଙ୍କର୍, ଯେନ୍ କହୁଥିଲି ନା ଦୁରିଆ ପଡ଼୍ସି କହୁଥିଲି, ଭିତର ଆଡ଼େ ଗାଁ ଭିତର ଆଡ଼େ ଆସି ଲାଗ୍ସି। ତ ତାଙ୍କର୍ ବାରଣ୍ଡା ଏଇଟା ଖୁଇଲ୍ ବାଟେ ତାଙ୍କର୍ ଦୁଆରଟେ ବି ଛୋଟ ଅଛେ, ଆଉ ଚାରିଆଡ଼େ ଛୋଟ୍ ଛୋଟ୍ ବାରଣ୍ଡା ଅଛେ। ଆଉ ଏଇଟା ଦେଖୁନ୍, ତାଙ୍କର୍ ମାନେ ଛତ୍ ବଖରାର ରୁମ୍ ମାନେ ବଡ଼୍ ବଡ଼୍ ଅଛେ। ସେ ଆଉ ଗୁଟେ ମାଟି ଘରଟା ବି ବଡ଼୍ ବଡ଼୍ ରୁମ୍ ଅଛେ, ଆଉ ସିମେଣ୍ଟ ଘରଟା ବି ବଡ଼୍ ବଡ଼୍ ରୁମ୍ ଅଛେ। ଆଉ ବଡ଼ମାର ଚାରିଟା ଝି, ମାନେ ତିନିଟା ନାନୀ ବିହା ହେଇଛନ୍, ଆଉ ଗୁଟେଟା ନାନୀ ବିହା ନାଇଁ ହେଇ ଯେ ସେ ସ୍କୁଲନେ କାମ୍ କରସନ୍ ସମ୍ବଲପୁରନେ, ବେଲେ ସେ ତ ବାହାରେ ରହେସନ୍, ବେଲେ ବଡ଼ମା ଏକଲା ନ, ବେଲେ ସେ ଘରର୍ ଟିକେ ମେଣ୍ଟେନାନ୍ସ କରି ନାଇଁ ପାରି କହ। ଆଉ ସ୍କୁଟିଟା ନା ବହୁତ ଦିନୁ ପୁରା ପଡ଼ିଥିଲା, ମାନେ ନାଇଁ ଚଲଉଥାଇ, ବେଲେ ଥଣ୍ଡା ହେଇଯାଇଥିଲା, ବେଲେ ଷ୍ଟାର୍ଟ ହିଁ ନାଇଁ ହଉଥାଇ। ଆର୍ ନାନୀ ତ ପୁରା ଆଦେ ଷ୍ଟାର୍ଟ କରୁଥିଲେ, ବିଲକୁଲ ନାଇଁ ପାରୁଥିଲେ। ଆମେ ସ୍କୁଟିର ତ ଅ ଆ ବି ନାଇଁ ଜାନି। ବେଲେ ଦାଦାକେ ଡାକଲି ଯେ ଦାଦା ତ ଅଲଗା କାମ୍ ଥିଲା ବେଲେ ନାଇଁ ଆସି। ଆଉ ଏଇଟା ସେ ମେନ୍ ରୋଡ଼ରେ କିଏ ଗୋଟେ ଯାଉଥିଲା କଂସରର, ବେଲେ ତାଙ୍କୁ ଚିହ୍ନିଥିଲେ, ବେଲେ ଡାକିଲେ, "ଆସ ଟିକେ ଷ୍ଟାର୍ଟ କରିଦେବ" କହିଲେ। ବେଲେ ସେ ଆସିଲେ, ଷ୍ଟାର୍ଟ କରିଦେଲେ, ବେଲେ ବାହାରଲୁ। ଆଉ ତାଙ୍କର୍ କାକି ବାହାରିଥିଲେ କହ ବାଟିକା, ବେଲେ ସେନ ଏଟା କାମଘର୍ ଯାଉଛୁ, ତମେ ନାଇଁ ଯାଇ କେଁ ବୋଲି ସେଟା ପଚରୁଥିଲେ ନାନୀ, ଅଟକଲୁ ଆଉ। ତାନୁ ଏଇଟା ପହଞ୍ଚି ଗଲୁ ମମତାର ମାନେ ଭେନେଇ ଘର୍, ଯେନ୍ କାମଘର୍ ଆଇସୁଁ ଯେ, ଆଉ ତାଙ୍କର୍ ଭେନେଇ ଅତକାହ, ତାଙ୍କର୍ ଫଟୋ ଏଇଟା ରଖିଛନ୍ ମାନେ ବାହାରେକା। ଆଉ ପଣ୍ଡିତ ବି ପୂଜାପୂଜି କରି ସାରିଦେଲାନ, କାଏଁଯେ କି ଆମକୁ ତ ସ୍କୁଟି ନେ ବି ସବୁ ଚାଲି ଚାଲି ଆସ୍ନୁ, ସବୁ ଲେଟ୍ ହେଲା, ତ ଇନକେ ପହଞ୍ଚୁନ୍ ପହଞ୍ଚୁନ୍ 2ଟା ହେଇଗଲା। ତ ପୂଜା ସବୁ ସରି ଯାଇଥିଲାନ। ଆଉ ମୋର୍ ଭାଞ୍ଜି ଏଇଟା ଫୋନ୍ ଟିକେ ଦିଅ ଦେଖିବି କହୁଥିଲେ ଯେ ନେଟୱାର୍କ ତ ନାଇଁ ଥାଇ ଭଲସେ, ମାନେ 4G ନାଇଁ ଆସୁଥାଇ, ପ୍ରୋସେସିଂ ହଉଥିଲା। ଏଇଟା ଖାଇକି ବାହାରଲୁ କହ, ଖାଇକି ଆସ୍ଲୁ। ଏଇଟା ବହୁତ ବଡ଼ ପଡ଼ିଆଟେ ଥିଲା, ଆଉ ସେନ ଭୋଜିର ଆୟୋଜନ ହେଇଥିଲା। ଆମେ ଏଇଟା ଗଛ ତଲେ ଟାକିଥିନୁ, ମୋର୍ ଦେରେନ୍ ଘରେ ଆସ୍ବେ ସାଙ୍ଗେ ଯିମୁ କହିକିରି, ବାକି ସେମାନେ ବାଇପାସ୍ ଆଡ଼ୁ ଆସିକିରି ଆଘନୁ ବସି ସାରିଥିଲେନ। ଆମେ ଯେ ସେନ ଭକୁଆ ଟଙ୍କର୍ ଟାକିଛୁଁ, ତାନୁ ନାଇଁ ଆସ୍ଲେ ବେଲେ ଆମେ ହେଲେ ଯିସୁଁ ବସ୍ମୁ ଖାଇମୁ କହିକିରି ଆଇଲୁ ବେଲେ ସେମାନେ ବସି ଦେଇଥିଲେନ କହ। ବେଲେ ଆମେ ବି ସାଙ୍ଗେ ସାଙ୍ଗେ ବସ୍ନୁ, ସାଙ୍ଗେ ନ ଖାଇନୁ। ଖାଇକିରି ସାଙ୍ଗେ ସାଙ୍ଗେ ମୋର୍ ଦେରେନ୍ ଘର୍ ଗଲୁ ଏଇଟା, କାଏଁଯେ କି ତାକର୍ ନାନୀ ଘର୍ ଆଉ ମୋର୍ ଦେରେନ୍ର ମା ଘର୍ଟା ମାନେ 1 କିଲୋମିଟର ପ୍ଲସ୍ ଟିକେ ଡିଷ୍ଟାନ୍ସ ଅଛେ, ଖାଲି ଗୁଟେ ଗାଁ ପଡ଼ା ପଡ଼ା। ବେଲେ ସେନ ଉତରଲୁ, ସବୁ କାମ୍ କୁମା ସାରଲୁ, ଖାଇ ଖୁଆ ସାରଲୁ, ଏଟା ମୋର୍ ଦେରେନ୍ ଘର୍ ବୁଲି ଆଇନୁ। ଇନ ବି 2 ଘଣ୍ଟା କେତେ ବସ୍ଲୁ, ପୁରା ଭଲସେ କଥାବାର୍ତ୍ତା ଲାଗଲୁ। ତାନୁ ବେଲ୍ ବୁଡ଼ି ଗଲା, 5:30ଟା ହେଇଗଲା ବେଲେ ବାହାରଲୁ ତାକର୍ ଘର୍ ଆଡ଼ୁ। ଆଉ ଇଟା ତେଲ୍ ନାଇଁ ଥାଇ ନାନୀ ଘର୍ ନେ, ବେଲେ ଇନ ଗୁଟେ ମଜା କଥା ଶୁନୁନ୍। ଇନ ମୁଇଁ ତେଲ୍ ଆନ୍ଲି 1 ଲିଟର୍, ଆର୍ 110 ଟଙ୍କା ଥିଲା ମୋର୍ ପାଖେ, ଆର୍ ଦୁକାନ୍ ବାଲା କହୁଛେ 115 ଟଙ୍କା ତେଲ୍ ଲିଟର୍। ବେଲେ ମନେ 110 ଟଙ୍କା ଅଛେ ଗୋ କହିଲି, ବେଲେ ହଁ ତେନେ ଚଲ୍ବା କହେଲା, ପିଲାଟେ ଥିଲା, କିଛି ନାଇଁ କହେଲା। ଆର୍ 110 ଟଙ୍କା ହିଁ ନେଲା। ତାନୁ ଏଟା ଘରକେ ପହଞ୍ଚଲୁ ନାନୀ ଘର୍ ଆଡ଼ୁ କିରି, ଆଉ ମୋର୍ ଭାଞ୍ଜି ଆଘେ ଆଘେ ଯାଉଛନ୍, ଆମେ ପଛେ ପଛେ ଯାଉଛେଁ। ଆଉ ଭିଡ଼ିଓଟା ଭଲ୍ ଲାଗିଲେ ଲାଇକ୍, ସେୟାର, କମେଣ୍ଟ।